ତାଲି ଟିକେ ଜୋରସୋର ହେବାର କଥା। ଇ କମେଡିଟା ଆମେ ଆଜ୍ଞା ଶୁରୁ କରମୁ ବୋଲୁଥିଲୁ, ଲେକିନ୍ ବାକି ପ୍ରୋଗ୍ରାମ ମାନେ ବିଜି ତ ଥିଲା, ସେଥିଲାଗି ଟିକେ ଗର୍ଜିବାର କଥା, କମ୍ ଲୋକ୍ ତେ ବି ନାଇଁ କାଁ, ପୁରା ଗର୍ଜିବାର କଥା ହେଲା। ଠିକ୍ ଅଛି। ଓଗୋ, କାହିଁ ଗଲ? ଆମର ଟିଙ୍କୁ ଟିଙ୍କାଲୁକେ ଦେଖିଛ କାଁ? ହେଁ? ଇ ଲାଇଟ୍ ଲାଗି ତ ମୋର୍ ଆଁଖ୍ କାନ୍ ଫୁଟି ଗଲାନ ପୁରା। ଛି, ଛି, ଛି। ଭଏରା ଭଟ୍ଟେ ପାଇକରି ମୁଇଁ ବି ନିଜେ କାଣି ହେଇଗଲିନ। ଠିକ୍ ହେବା। କାହିଁ ଗଲ? ଶୁନୁଛ କେଁ? ଇନ କାଁ କରୁଛ? ଆଁ? ଇନ କାଁ କରୁଛ? ନାସ୍ତା ଖାଉଛେଁ। କାଣା? ନାସ୍ତା ଖାଉଛେଁ ବୋଇଲି। କେନୁ ପାଇଲ? କିଏ ଦେଲା? ଆରେ କେନ୍ତା ସିନା ମତେ ପଚରାସୁ? ମାଇଁ ବଡ଼ ଭୁକା ଯେ, କେ ବୋଲେ ପେରି ବସଲେ ରେ ବୁଆ? କାହାକେ ଭୁକା ବୋଲସୁ ରେ? ତମକୁ। ଇନ୍ତା କଥା ମତେ ଶୁଭି ଯାଉଛେ, ଆର୍ ଭଲ୍ କଥା କହିଲେ ତ ନାଇଁ ଶୁଭେ ନା। ଶୁନ ତ। ହଁ। ଚାଲ ଯିମା। ଆଁ? ଚାଲ ଯିମା ଗୋ। ଯିମା ଚାଲ ଡାକ୍ତରଖାନା। ଆଁ? ଡାକ୍ତରଖାନା ଯିମା ଚାଲ। ପାଇଖାନାକେ ଯିବୁ? ଇ ମାଝିକେ ମୁଇଁ କହୁଥିଲି ରେ, ଆରେ ହେ ଯେନ୍ ସ୍କୁଲେ ଯେନ୍ ନା କାଏଁ ଯେନ୍ ପ୍ରୋଗ୍ରାମ ଚାଲିଛେ, ହେନ ନାଇଁ ଖା ରେ, ନାଇଁ ଖା ରେ ବୋଇଲି। ଇ ତ ଏକଦମ ନା କାଏଁ, ଇ ଖସି ମାଂସ ଦେଖଲା ଏକଦମ ନା କାଏଁ ଖଲି ଖଲି କୁଟି ବସଲା, ଏଟାକେ ଝାଡ଼ା ଲାଗଲା, ଇଆ ପାଇଖାନା ଯିମି ବୋଲଛେ, ମୁଇଁ ନାଇଁ ଯାଇପାରେ, ତୁଇ ଯା। ପାଇଖାନା ଗଲେ କିଏ କାହାକେ ଧରି କରି ଯାଏସି କେଁ? ହେଁ? କାଣା ବେଲେ କାଣା ବୁଝି ଦେ ମାଇ ପର ଘରେ ରଖୁଛୁ। କାଁ ବୋଲୁ ସେ? ଓଗୋ, ମୁଇଁ କହିଲି କି ଡାକ୍ତରଖାନା ଯିମା ଯାଉ। ଥାନା ଯିମା। ମୁଇଁ ନାଇଁ ଯାଏ ରେ ବୁଆ। ଥାନା ନିକେ ନେବା ଇହାଦେ ଘରେ ତୁଇ କାହା ସାଙ୍ଗେ ଝଗଡ଼ା ଲାଗଲୁ, କାଣା କଲୁ ଯେ, ହେତି ଫିର୍ ଥାନା ଯିମା କେଁ? ମୁଇଁ କହୁଥିଲି ତୁଇ ମାଝି ମାନଙ୍କର ସାଙ୍ଗେ ଝଗଡ଼ା ନାଇଁ ଲାଗ ରେ, ନାଇଁ ଲାଗ ରେ। ଦେଖ ତ ମୋର୍ ବୁଆ ଥିଲେ କେବେ ଆମେ ଥାନା ନାଇଁ ଯାଇ, ତୋର୍ ଲାଗି ରେ ମାଝି ଥାନା ଯିମି, ବୁଝଲୁ? ମୁଇଁ ପୁରା ଚଣ୍ଟି ଚାମୁଣ୍ଡାଟେ ଆଏ ନାଇଁ କେଁ, ସବକର୍ ସେ ଝଗଡ଼ା ଲାଗଲି। କାର୍ କାର୍ ସେ ଝଗଡ଼ା ଲାଗଲି, କହ ତ, କାର୍ କାର୍ ସେ ଝଗଡ଼ା ଲାଗଲି କେଁ? ଲାଗଲି? କାର୍ କାର୍ ଲାଗଲି ରେ, ହଁ ବୋଇଲେ ସବେ। ତୁମି କାଁ ଦେଖବ? ମତେ ନାଇଁ ଚିହ୍ନି କେଁ? ହଗୋ। ହଁ। କାର୍ କାର୍ ସେ ଝଗଡ଼ା ଲାଗଲି କେ କହୁଛ? କାହା କାର୍, ଆଁ? କାହାର କାହାର ସାଙ୍ଗେ ଝଗଡ଼ା ଲାଗଲି? ହେ ଆକାଶର ମା, ବିକାଶର ମା ନେ କାଁ, ହେତା ରେଙ୍ଟୁର ମା, ଟେଙ୍ଟୁର ମା, ମୁନାର ମା, କୁନାର ମା, ଚୁନାର ମା, କବିତା ଦିଦି, ଶାନ୍ତି ଦିଦି, ମିଲି ଦିଦି, ଚିଲି ଦିଦି, ଫିଲି ଦିଦି, କିଲି ଦିଦି। ଆର୍ କାର୍ କାର୍ ନା ଧରିବ, ସବକର୍ ନା ଧରି ପକ। ହଗୋ, ମତେ ଭଲ୍ ନାଇଁ ଲାଗବାର୍। ଆଁ? ମତେ ଭଲ୍ ନାଇଁ ଲାଗବାର୍। ଫଲ୍ ଖାଇବୁ? ହେ ଭଗବାନ, କାଣା ବୋଇଲେ ଫଲ୍ ଖାଇମି? ଫଲ୍ ଖାଇମି ବୋଇଲେ କାଣା ଘରେ ମାନେ ଫଲ୍ ଖାଇ ନା ପାରେ? ଏହା ଜାନି କହେଲା କେନ ହୋ? ଫଲ୍ ଖାଇମି ବୋଇଲା କି ନି? ହଗୋ, ମତେ ଭଲ୍ ନାଇଁ ଲାଗବାର୍, ଜର୍ ଜର୍ ଲେଖେ ଲାଗୁଛେ, ବୁଝଲ? ଆର୍ ଦେଖ, ଛି ଦେଖ ତ, ମତେ ପୁରା ଦେହ ତତି ଯାଉଛେ। ହଁ ତ, ତୁଇ ଯେନ୍ ହିସାବେ ମାଝି ମାନକର୍ ନ ଗାଲି ଲାଗୁଛୁ, କାଣା ହେଲେ ନା ତତବୁ ରେ? କାଣା ବେଲେ କାଣା ବୁଝୁ ତ? କେନ୍ ଦିନ କେତେ ପୁରା ମାରି ନାଇଁ ପୁରା ମୁହଁ ବିଗିଡ଼ି ଯିବା। ଯେ ଶୁନ୍ ତ। କାଣା ହେଲା? କାଣା ବୋଇଲୁ, ଟିକେ କ୍ଲିୟର କ୍ଲିୟର କହ। ଡାକ୍ତରଖାନା ଯିମା ଚାଲ, ମୋର୍ ଦେହ ଭଲ୍ ନାଇଁ ନ। ଡାକ୍ତରଖାନା ନାଇଁ ଯିମା। ଡାକ୍ତରଖାନା ଗୋ। ଓ, ଡକ୍ଟରଖାନା ବୋଇଲୁ? ହଁ। ଆଗରୁ ନା କହିଥିଲେ ବେଡ଼ି। ହଁ, ମୁଇଁ ବେଡ଼ି ଏ, ତୁମେ ଭଲ୍ ଟା। ଯେ ଶୁନ ତ। ହଁ। ଚାଲ ଯିମା ଜଲଦି। ଯେ ଶୁନ୍ ତ। କାଣା? ତୋତେ ଭଲ୍ ନାଇଁ ଲାଗବାର୍ ବୋଲୁଛୁ। ହଁ। ବେଲେ ନାଇଁ କାଏଁ, କାଏଁଥି ଯିମା ଯେ କହ ଗା, ନାହେଲେ ବାଟେ ଝଡ଼ି ଝୁଡ଼ା ପଡଲେ ନାଇଁ କାଏଁ, ମୋର୍ ମାଇଝି ନା ମରିଯିବା ଫଟ୍ କରି। ହଁ, ମୁଇଁ ମରିଗଲେ ଆର୍ ଗୁଟେ ଆନବ କି ନି? ଯେନୁ ହେଲେ ବି ଖୁଜି କରି। ଇନୁ ଖୁଜି ଦେବେ, ଏଠି ଗୁଟେ ଖୁଜିବ କି ନି ରେ? ଖୁଜି ଦେବ କି ନି? ହଁ, ତ? ଯେ ଶୁନ୍ ତ, କାଏଁଥି ଯିମା? କାଏଁଥି? ତୁମର ଏରୋପ୍ଲେନ ଥି ଯିମା। ଆଁ? ତୁମର ଏରୋପ୍ଲେନ। ନାଇଁ ଶୁଭା? ଛି, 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 ଛି। କାଏଁ ବଟେ ପାଇଲି ଯେ କିଏ ଜାନିଛେ, ମତେ ଦେଖ, ଇତାକେ ଦେଖ। ମୋର୍ ଭୟ ରାଖୁଛୁ। ହଗୋ, ତୁମର ବାଇକ୍ ଗାଡ଼ି ଥି ଯିମା, ଚାଲ। କାଁ ବୋଇଲୁ? ତୁମର ବାଇକ୍ ଗାଡ଼ି ଥି ଯିମା, ଚାଲ। ପାଡ଼ି ପାଡ଼ି ଯିମା। ନା ହେଲେ ନା ହୋ ରେ ବୁଆ, ଆରେ ମଜା କାଁ କରି ତୁଇ ହେ ଡାକ୍ତରଖାନା ପାଡ଼ି ପାଡ଼ି ଯିବୁ ଯେ ଲୋକ୍ କାଁ ବୋଲବେ? ହଗୋ ଦେଖ ତ, ଇ ପାଡ଼ି ପାଡ଼ି ଯିମି ବୋଲସି, ମୁତେ ହିନିସ୍ତା କରା ଭାଇ ମାଇଝି। ତୁଇ ଯିବୁ ବେଲେ ଏକଲା ଯା ରେ ମା, ମୁଇଁ ଯାଇ ନାଇଁ ପାରେ। ପାଡ଼ି ପାଡ଼ି ନାଇଁ କହିମି, ପାଡ଼ି ପାଡ଼ି କହିଲି ନା କହ ତ? କହିଲି ନା, ତୁମର ଭୂତରା ମୁହଁ ନାଇଁ ନା, ହଁ, ହଁ, କହି ନା ପାର କି ନାଇଁ କହି ନା ପାର? ବେଲେ କାଁ ବୋଇଲା ସେ ହୋ? ଆଁ? ବେଲେ ଇମାନଙ୍କର ସାଙ୍ଗେ ସାଙ୍ଗେ ତୁମେ ବି ଭୟ ହେଇଗଲ, ବୋ, ପଲ ଏଠାନୁ। କାଣା ଦେଖି ଯାଇଛ ଯେ? ଓ, ବାଇକ୍ ଗାଡ଼ିଥି କହିଲୁ? ହଁ। ଆଗରୁ ନା କହିତୁ ରେ ଭେରି। ଏଥିରେ ଶୁଣଲା, ଡେରି ଥି ଶୁଣଛ କେଁ? ଚାଲ ଯିମା, ଚାଲ ଜଲଦି। ଚାଲ। ଚାଲ ପରି। ହଇରାଣ ହେତ। ଅର୍ଷା ଭଗନ୍ତର ମଳକଣ୍ଟକ। ମୁଣ୍ଡ ବ୍ୟଥା, ଆଣ୍ଠୁ ବ୍ୟଥା, ଗଣ୍ଠି ବ୍ୟଥା, ଯାହା ବ୍ୟଥା ଅଛେ, ଆମର ହରିଡାଖୋଲରେ ଲାଗିଛେ କି କ୍ୟାମ୍ପ, ମାଗଣାରେ ଚିକିତ୍ସା ହେବା। ଯାର ଯାର ବହୁତ ପୁରୁଣା ବେମାରୀ ଅଛେ, ଭଏରା, କଣା, କୁଜା, ଯାହା ଯାହା ଅଛନ୍, ସମସ୍ତଙ୍କୁ ଆମେ ଚିକିତ୍ସା। ପେଟ ବଥା, ମୁଣ୍ଡ ବଥା, ଗୋଡ଼ ବଥା, ହାତ ବଥା, ଯାହା ଯାହା ବଥା ହଉଛେ, ଏନ୍ତା ଔଷଧ ଦିଆଯିବା, ଏଖେଇ ପାନେରେ ବେମାରୀ ଦୂର ହେଇଯିବା। ବେଲେ ଆପଣମାନଙ୍କର ପାଖେ ଅପୂର୍ବ ସୁଯୋଗ ହେ, ଯେନ୍ମାନେ ଇ ଆମର ଗଙ୍ଗାଧର ମେହେର ଉଚ୍ଚ ବିଦ୍ୟାଳୟକେ ଦେଖି ଆସିଛନ୍, ଆମର ପ୍ରଚାର ଆସିଛୁ ଆମେ ଏଇଟା, ଯାଇକି ହରିଡାଖୋଲରେ ସମସ୍ତେ ଇ ଚିକିତ୍ସାର ଫାଇଦା ଉଠାବେ। ହଁ, ହଁ, ଉଠାବେ। ସାର୍, ନମସ୍କାର। ନମସ୍କାର, ନମସ୍କାର। ହଁ, କାଣା ହେଇଛେ ତୁମର? ଓ, ତୁମେ ଆମର ଇ ଯେନ୍ ପ୍ରଚାର କରୁ ଆମେ ଏଇଟା ଦେଖିକରି ତୁମେ ଚିକିତ୍ସା ଲାଗି ପଲେଇ ଆସିଲ କେଁ? ହଁ, ପଲେଇ ଆଇଛେ, କାଣା କରମୁ କହ, ପଇସା ପତର ନାଇଁ ତ ଡକ୍ଟର ଦେଖାବା ଲାଗି, ହେତି। ହଁ, ବେଲେ କାଣା ହେଇଛେ ତୁମର? କାଣା ହେଇଛେ? ହଁ। କାଣା କହୁଥିଲି କି ସାର୍, ଇ ଗୁରୁବାର ଦିନ ନାଇଁ ଥିଲା କେଁ? ହଁ, ହଁ। ସକାଲୁ ଉଠିକରି ଗାଧେଇ ଗୁଧା ଦେଲି ତ, 3 ବଜେନୁ ଗାଧେଇ ଦେଲି। ହଁ। ପୁରା ଟିକେ ଭଲ୍ ନାଇଁ ଲାଗବାର୍, ଜର୍ ଜର୍ ଲେଖା ଲାଗୁଛେ। ଜର୍ ଜର୍ ଲାଗୁଛେ? ହଁ। ଆଚ୍ଛା, ଆଚ୍ଛା। କାଁ ବୋଇଲୁ? ମର୍ ମର୍ ଲାଗୁଛେ ତୋତେ? କାଁ ହେଲା ଯେ ମରବୁ? କାଣା ବେଲେ କାଣା ବୋଲୁଛୁ କାଇଁ ଗୋ? କହେଲୁ କାଏଁ ଯେ ଡକ୍ଟରକେ ମର୍ ମର୍ ଲେଖା ଲାଗୁଛେ ବୋଇଲୁ? ମର୍ ନାଇଁ କହି ବାବୁ, ମର୍ ମର୍ ନାଇଁ କହି, ଜର୍ ଜର୍ ଲାଗୁଛେ। ଦେଖିଦେମା ଟିକେ। ବଡ଼ କେନ୍ କେନ୍ କେନ୍। ଟେମ୍ପରେଚର ଅଛେ, ଜର୍ ହଉଛେ ତାହାକୁ, ଜର୍ ହଉଛେ, ବୁଝିଲ କି ନି? ମାଗଣାରେ ଚିକିତ୍ସା ହଉଛେ ଏଠାନେ ଆମର, ବୁଝିଲ? ଠିକ୍ ଟାଇମରେ ତୁମେ ପହଞ୍ଚି ଆସିଛ। ତାହାକୁ ଜର୍ ଜର୍ ଲାଗୁଛେ, ତାଙ୍କର ଦେହ ଟେମ୍ପରେଚର ଅଛେ। ସାର୍, ଆଉ ବାନ୍ତି ବାନ୍ତି ଲାଗୁଛେ। ହାତୀ! କାଇଛେ ହାତୀ? ହାତୀ, ଏ ହାତୀ! କାଇଛେ, କାଇଛେ? ଏ ବାବୁ, ହାତୀ ନୁହେଁ ହୋ। ହାତୀ ଯଦି ତୁମେ କହିଦିତେ ସେ, ବେଲେ ତୁମେ ତ ଫରେଷ୍ଟ ଅଫିସର ଯାଇଥିତ। ଏ ଡାକ୍ତରଖାନା କେନ୍ତେ ଯାଇଥିତ? ନାଇଁ, ନାଇଁ, କେନ୍ତା ହେଲେ ହାତୀ ନାଇଁ ଆଏବେ। ଏଥର ତ ନେକା ସବୁ ଲୋକ ତ ଗଛ ପତର କାଟି ଦଉଛନ୍ ବେଲେ ହାତୀ ନା କେନେ ଆସବେ? କଲେ କଲେ ଟିକେ ରହ ନା। ହାତୀ ନାଇଁ କହି, ହାତୀ ନାଇଁ କହି, ବାନ୍ତି, ବାନ୍ତି। ଟିକେ ବତେଇ ଦିଅ। ହଁ, ବାନ୍ତି, ବୁଝିଲ? ବାନ୍ତି? ହଁ। ଏନ୍ତା ନା କହ ତୁରେ ଭରି। ବାନ୍ତି ହେଲା। ଆର୍ କେନ୍ତା ଲାଗୁଛେ ମା? ଆଉ ଟିକେ ବେକ୍ ଟିକେ ଦୁଖଉଛେ, ଟଟି, ଟଟି, ବେକ୍। ଗଳା ଟିକେ ପୀଡ଼ା ହଉଛେ, ମାନେ ଟଟି ଦୁଖଉଛେ। ଏ, କାଣା ବେଙ୍ଗ ଶିକାର ଖାଇମି ବୋଲଛୁ? ବେକ୍ ନାଇଁ କହି ହୋ, ବେକ୍‌ଟା ଦରଜ ହଉଛେ କହିଲେ ସେ। ହଁ। ବେକ୍ ଦରଜ ହଉଛେ କହିଲେ। ତୁମେ କାଁ କରିବ? ସେ ତ କହୁଛ, ତୁମେ କାଁ କରି ବଝାତେ ପଡୁଛ? ସାର୍, ହଁ। ଆମେ ଯେତେବେଲେ ଦୁଇ ପଟ ଦୁଇ ପଟକୁ ଭଲ ପାପି ହଉଥିଲୁ କିନି, ହଁ। ସେତେବେଲେ ସେ ଇୟରଫୋନ୍ କିନି କୁଚି କୁଚି ତାଙ୍କର କାନ୍ ଟିକେ ଭଏରା ହେଇଯାଇଛେ, ଓହୋ। ହେନ୍ତା ଶୁନସନ୍। ମାନେ, ଆଡ଼େ ଗୋଟେ କାନ୍ ହଉଛି। ହଁ, ହଁ, ଠିକ୍ ଅଛି। ଆଚ୍ଛା, ଆଉ କେନ୍ତା ଲାଗୁଛି? ଆଉ ଟିକେ ପେଟ ବଥା ହଉଛି। ପେଟ ବଥା ହଉଛି? ହଁ। କାଣା? ଖଟ ବଥା ହଉଛେ? ଇ ଖଟ ଫେର୍ କାଣା ଯେ ବଥା ହଉଛେ? ଖଟ ବଥା ନାଇଁ, ପେଟ, ପେଟ। ପେଟ ବଥା ହଉଛେ। ବୁଝିଲ? ବୁଝିଲ? ଏଟା ଗୋଟେ ହରଲିକ୍ସ ଫରଲିକ୍ସ ଟିକେ ଦିଅ। ବୁଝିଲ କି ନି? ସବୁଟା ଟିକେ ଷ୍ଟ୍ରଙ୍ଗ ହେବା। ହେଥିର୍ ଲାଗି ନାଇଁ କାଇଁ ତାକର ମତେ ପାରାଲିସ୍ ନାଇଁ ବଲବ ହୋ, ମତେ ଦେଖୁଛ ପାରାଲିସ୍ ବୋଲୁଛ, ମତେ ବୋଲେ ପାରାଲିସ୍ ହେଇଛେ ହୋ, ହେଁ? ପାରାଲିସିସ୍ ନାଇଁ ବୋଲେ ହୋ, ହରଲିକ୍ସ, ହରଲିକ୍ସ, ହରଲିକ୍ସ ଖାଇସନ୍, ବୁଝିଲି କି? ଆରେ ମାଇଝି, ତୋର ଭେତାକେ ଡକ୍ଟର ମାନେ ପାରାଲିସ୍ ବୋଲିଦେବା, ତୁଇ ଶୁଣୁଥିବୁ। ହେନ୍ତା ନାଇଁ। ହେନ୍ତା ନାଇଁ କହିବ ବାବୁ, ହେନ୍ତା ନାଇଁ କହିବ। ଏ ମା, ହଁ। କହେମି କେଁ? ହଁ। ତାକୁ କେନ୍ତେ କରି ରହିକରି ଚଲୁଛ ଯେ, ମହା ମୁସ୍କିଲ। ଶୁନ, ତମକୁ ବି ମେଡିସିନ ଲେଖିକି ଦଉଛେ। ହଁ। ଇ ମେଡିସିନଟା ତୁମେ ଖାଇଦେଲେ, ହଁ। ତୁମର ଜର ପୁରା କମିଯିବ। ଯେନ୍ ମେଡିସିନଟା ଲେଖିମି, ହେଇ ମେଡିସିନଟା ଠିକ୍ ଟାଇମରେ ତୁମେ ଖାଇବ। ହେ, ଆଜ୍ଞା, ଆର୍ ତମକେ କିଛି ନାଇଁ ମିଲଲା, ତୁମେ ମୁରୁଖ ଡାକ୍ତରଟେ ହୋ। ମୁରୁଖ ହେଲା, କାଣା ମୁରୁଖ ହେଲା ବାବୁ? ହେ, ମୋର୍ କନିଆକେ ତୁମେ ଉଷୋ କଷା ଛାଡ଼ି କରି ତାକେ ମେଡିସିନ ଦେବ। ହେ ମେଡିସିନ ଖାଇବା। ମେଡିସିନ ନାଇଁ କହେ ବାବୁ, ମେଡିସିନ, ମେଡିସିନ। ମେଡିସିନ ବୋଇଲି। ମେଡିସିନ ବୋଇଲେ ଔଷଧ। ଉଷୋ। ହଁ, ଉଷୋ। ଓ, ଉଷୋ ଦେବ। ଉଷୋ ଦିଆଯିବା। ହଁ, ହଁ। ବୁଝିଲ? ଯଦି ତୁମେ ମେଡିସିନ ରାଜି ନାଇଁ ହେବା, ବୁଝିଲ କେ? ନାହେଲେ ସିଧା ସଳଖ ଗୁଟେ ଇଞ୍ଜେକ୍ସନ ଦେଇଦେମା, ଆଉ ଇଆଡୁ ଜର ଛାଡ଼ିକରି ତୁମେ ପଲାବ। ଇଲେକ୍ସନର କଥା ନା କହେବ ହୋ, ଇହାଦେ ପରେ ଇଲେକ୍ସନ ହେବା। ଆଉ କେତେ ମାସ ପରେ କେନ ଇଲେକ୍ସନ ହେବା, ଇହାଦେ କେନ ଇଲେକ୍ସନ ହେବା? ଇଲେକ୍ସନ ନାଇଁ କହ ବାବୁ, ଇଲେକ୍ସନ ତ ସେ ମେ ମାସେ, ଜୁନ ମାସେ ହେବା, ଏଭୁ କେନ ଇଲେକ୍ସନ ହେବା? ଏଛିନି ପରେ ରାମ ମନ୍ଦିର ବନା ଚାଲିଛେ ସିଆଡ଼େ, ରାମ ମନ୍ଦିର ବନା ଚାଲବା ସରବା, ତାର ପରେ ଯାଇକରି ଇଲେକ୍ସନ ଆଚରଣ ବିଧି ଲାଗୁ ହେବା, ତାର ପରେ ଯାଇକରି ଇଲେକ୍ସନ ହେବା, ବୁଝିଲ? ଏନକେ କାହିଁ ଆଇଛ ଯେ ମୁଇଁ ବୁଝି ନାଇଁ ପାରବାର। ତୁମର ଇଲେକ୍ସନର କଥା ଲାଗି ଆଇଛ କି ମତେ ଡକ୍ଟର ଦେଖେଇ ଆଇଛ? କାଁ କରବ କହ, ତୁମର ଲୋକଟା ତ ସେନ୍ତା ମଝିରେ ପଡ଼ିକରି ସବୁବେଳେ କହୁଛନ୍ ସେନ୍ତା। ଆମେ କାଣା କରିପାରମୁ କହ? ଠାବେ ଠାବେ ରହି ନାଇଁ ପାରେ। ବୁଝିଲ? ବୁଝିଲ, ମାଇଆ ଟିକେ ଆସ ତ। ମତେ ଗାଡ଼ ଶୁଆ ବୋଲଛି, ଶୁନି ନା ପାରୁଥିବା ବୋଲଛି। ମୁଇଁ ଗାଡ଼ ଶୁଆ, ମୁଇଁ ତ ଖଟ ଶୁଆ। ହଉ, ଜଲଦି ଜଲଦି କହ। ଶୁଆ, ଶାରୀ, ପକ୍ଷୀ ସବୁ ହେ। କହ। ତୁମେ କଲରେ ରହ। ଜଲଦି କହ। ବୁଝିଲ କି? ହଁ। ପିତାମ୍ବର ଗୁଟେ ନାଇଁ? ହଁ। ତମର ଯେନ୍ ହେଇଛେ, ହଁ। ଇଟା ତମକୁ ଔଷଧ ଦେଇଦେଲେ ଛାଡ଼ି ଯିବା, ମେଡିସିନ ଦେଲେ, ଇଞ୍ଜେକ୍ସନ ଦେଲେ ଛାଡ଼ି ଯିବା। ହଁ। ହେଲେ ଇଟା ଗୁଟେ ବଡ଼ ରୋଗଟେ। ବୁଝିଲ? କାଁ ବଏଲ? ମତେ ବଡ଼ ରୋଗ ହେଇଛେ। ମତେ ଉପରେ ବଡ଼ ରୋଗ ହେଇଛେ। ତମକୁ ବଡ଼ ରୋଗ ହେଇଛେ। ତୁମର ବୁଆକେ ବଡ଼ ରୋଗ ହେଇଛେ। ତୁମର ମାକେ, ତୁମର ଘର କୁଟୁମ୍ବ ସମସ୍ତଙ୍କୁ ବଡ଼ ରୋଗ ହେଇଛେ। ମତେ ବଡ଼ ରୋଗ ହେଇଛେ ପରେ। ଏ ଭଗବାନ, ଏନ୍ତା କାହିଁ ହଉଛ କହ ତମେ? କାଣା ନାଇଁ ହେବି ରେ, ମତେ ପରେ ବଡ଼ ରୋଗ ହେବା ଯେ ଡାକ୍ତର ମତେ କହବା। ବଡ଼ ରୋଗ ବୋଇଲେ, ଆସ, ପାସକେ ଟିକେ ଆସ, ଆସ। ବଡ଼ ରୋଗ। ତମକୁ ବଡ଼ ରୋଗ ହେଇଛେ। ବଡ଼ ରୋଗ ବୋଇଲେ ଶୁନ, ତମେ ଯା। ମୋର କାନେ ପୋକ ପଡ଼ିଛେ ଭାଇ, ମୋର କାନେ ପରେ ପୋକ ପଡ଼ିଛେ। ଦେଖ, ମେଡିସିନ ବୋଇଲି ଯେ ମେଡିସିନ, ଇଞ୍ଜେକ୍ସନ କହିଲି ଯେ ଇଲେକ୍ସନ, ବୁଝିଲ? ଟିକେ ଡେରି ଟିକେ ନାଇଁ ବୁଝୁଛ? ଇଟା ହଉଛେ ଗୁଟେ ବଡ଼ ରୋଗଟେ। ଏନ୍ତା ଯଦି ଚାଲବା, ତୁମର ଘର ସଂସାରଟା ଆଗକେ ବଢ଼ି ପାରବା? ଆଏଁ? ହେଥିର୍ ଲାଗି ତମର ଚିକିତ୍ସା, ତାକର ଚିକିତ୍ସାଟା ଆଗ କରମା। ତମରଟା ତ ସାଧାରଣ ରୋଗ ଆଏ, ଜର ଜୁରା ହଉଛେ ଯେ ଛାଡ଼ି ଯିବା ଏଟା। ହେଲେ ଇ ତାକୁ ଯେନ୍ ରୋଗଟା ହେଇଛେ, ଇତାର ଚିକିତ୍ସା ନାଇଁ, ମୋର ପାଖେ ବି ନାଇଁ ନ। ବୁଝିଲ କି ନି? ହାଇସ୍କୁଲ ନାଇଁ ଅଛେ ଆମର ଗଙ୍ଗାଧର ମେହେର ଉଚ୍ଚ ବିଦ୍ୟାଳୟ ହାଇସ୍କୁଲ। ଇନର ଯେ ହେଡମାଷ୍ଟର ଅଛନ୍, ବହୁତ ଷ୍ଟ୍ରିକ୍ଟ। ଆର୍ ଯେ ମାଡ଼ ଦେସନ୍ ଛୁଆମାନକୁ ନାଇଁ, କାଣା କହବ? ତାକର ଥାପଡ଼ ପଡ଼ଲା ବେଲେ, ଇ କାନେ ବାଜଲେ, ଆର କାନୁ କାନୁଆ ହିଟିକରି ପଡ଼ସି। ଇ ତାକୁ ନେମା ତାକର ନିକେ, ଆର୍ ସେ ଆଜ୍ଞା, ମାରବେ ଗୁଟେ ଥାପଡ଼ ଇ ଫାଲେ ଯେ ନାଇଁ କେଁ? କାନୁଆ ବାହାରି କରି ଆର ଫାଲେ ପଡ଼ବା ଆର୍ ତାକର କାନ ଭଲ। ଯେ ଶୁନ ତ ଆଜ୍ଞା, ହେ କିଏ ଯେନ୍ କାଣା ଯେନ୍ ଦେବେ ବୋଇଲେ? ହଁ, ହେଡମାଷ୍ଟର ଆଜ୍ଞା, ଗଙ୍ଗାଧର ମେହେର ହାଇସ୍କୁଲର ହେଡମାଷ୍ଟର ଆଜ୍ଞା। ହେ ଯେନ୍ ହେ ପାପଡ଼ ଯେନ୍ ଦେବେ, ଫ୍ରାଏ ପାପଡ଼ ଦେବେ କି ଡ୍ରାଏ ପାପଡ଼ ଦେବେ? କାଣା କହିଲେ କାଣା ଶୁନତ, ମୁଇଁ କାଁ କରବି? ଡ୍ରାଏ ପାପଡ଼ ବି ଖାଇବ। ଠିକ୍ କହୁଛନ୍, ଠିକ୍ କହୁଛନ୍। ହେନ୍ତା କହିକରି ନୁ। ହଁ ବୋଲ, ହଁ ବୋଲ। ଆମର କାଁ ପାପଡ଼ ବୋଲେ ବାବୁ? ଡ୍ରାଏ ପାପଡ଼ ଆଉ ଫ୍ରାଏ ପାପଡ଼। ମସଲା ପାପଡ଼ ବି ଦେବେ। ଛାନଲା ପାପଡ଼ ବି ଦେବେ। ଏକଦମ ବଢ଼ିଆ ବଢ଼ିଆ ପାପଡ଼ ସେ ମାଷ୍ଟର ଆଜ୍ଞା ଜାନିଛନ୍। ତାକୁ ଧର, ଆମେ ନେମା, ଆମେ ଥାପଡ଼ ଦେଲେ ତାକର କାନ ସିଧା ହେଇଯିବା। ଚାଲ, ଚାଲ, ଚାଲ। ହଁ, ଠିକ୍ ଅଛେ, ଚାଲ। ହଁ, ହଁ, ହଁ। ଆମେ ଯାଉଛୁ ପାପଡ଼ ଖାଇ ଫେରି ଆଇମୁ, ହେଲା? Thank you.